ଛଅ ଧଡ଼ି ଆଠ ଧଡ଼ିରେ 1000ରୁ 1500 ଶସ୍ତାରେ ମିଲବା ଆଜି ଆପଣମାନଙ୍କୁ ସମ୍ବଲପୁରୀ ଶାଢ଼ୀ। ତ ଦେଖୁନ୍, ଆସିଗଲା ଫେର୍ ଥରେ ସରିତା ନାନୀଙ୍କର କଲେକ୍ସନ। ନାନୀ, ଜୁହାର। ଜୁହାର। କେନ୍ତା ଅଛନ୍? ଭଲ୍। ଆର୍ ଦେଖୁନ୍, ଆଜିର କଲେକ୍ସନ ମାନେ ସବୁ କିଛି ବହୁତ ବଢିଆ ବଢିଆ ଆସିଛେ। ତ ଆସୁନ୍, ଭିଡିଓ କେ ଆମେ ଷ୍ଟାର୍ଟ କରମା। ନାନୀ, ଭିଡିଓ ଷ୍ଟାର୍ଟ କରବାର ଆଗରୁ ଡିସପ୍ଲେ ଯେନ୍ କରାହେଇଛେ, ସେ ତାର ଦାମ ଆମକୁ କ୍ଲିୟର କରିଦେବେ। ଇଟା ଦେଖୁନ୍, 7500 ପଡବା। ହଁ। ଇଟା 8000 ପଡବା। 8000। ହଁ। ଇଟା 8500। ହଁ। ଇଟା 6500। ଆଠ ଧଡ଼ିରେ ଦେଖୁନ୍, ଇଟା ସପ୍ତା ପଟର ଡିଜାଇନ ଅଛି। ହଁ। ଇଟା ଆସବା 8500। ହଁ। ଇଟା ଆସବା 8500। ହଁ। ଇଟା ଆସବା 8000। ହଁ। ଇଟା ବି 8500। ହଁ। ଆଉ ଇଟା ବି 8500। ଚଲୋ, ଠିକ୍। ତ ଭିଡିଓ କେ ଆମେ କଣ୍ଟିନ୍ୟୁ କରମା। ନାନୀ, ଆମର ମେନ୍ ଡାୟଲଗ ପକ, ଭିଡିଓ ଷ୍ଟାର୍ଟ କରମା। ଆଜିର ଭିଡିଓଟା ଲାଷ୍ଟ ତକ୍ ଦେଖୁଥିବେ। ଆଜି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ନେଇକିରି ଆସିଛୁ। ଆଉ ଆଜିର ଭିଡିଓଟା ଯଦି ଭଲ ଲାଗବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରବାର କେ ନାଇଁ ଭୁଲବି। ଏକ ନମ୍ବର। ନାନୀ, ଛଅ ଧଡ଼ି ନୁ ଷ୍ଟାର୍ଟ କରମା କି ଆଠ ଧଡ଼ି ନୁ? ଛଅ ଧଡ଼ିରୁ ଷ୍ଟାର୍ଟ। ଚଲୋ, ଠିକ୍ ହେ। ତ ଆଜି ଆପଣମାନଙ୍କୁ 1000ରୁ 1500 ଅଫ୍ ରେ ଶାଢ଼ୀ ମାନେ ମିଲବା। ଦେଖୁନ୍, ଇ ଶାଢ଼ୀ ଛଅ ଧଡ଼ିରେ ଅଛେ। ଆପଣମାନେ ଦେଖୁନ୍, ବଡି ସାଇଡ୍ ନାନୀ ଦେଖା ଦେ। ଦେଖୁନ୍। ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଆସିଯିବ। ବ୍ଲାଉଜ ପିସ୍ ଆସବା। ହଁ। ଇଟା କେତେ ବୋଲଛନ୍? ଇଟା 6000 ଟଙ୍କା। 6000 ଟଙ୍କା। ଆଚ୍ଛା, ଇଟା ଲେସ୍ ହେଇକିରି କହୁଛନ୍ ନାଇଁ? ହଁ, ଲେସ୍ କରିକି କହୁଛନ୍। ଠିକ୍ ହେ। ତ ଦେଖୁନ୍, ଆଉ ଇ କଲେକ୍ସନ ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ ଆମେ ଦେଖମା। ଦେଖୁନ୍, ଇଟା ବି ଛଅ ଧଡ଼ିରେ ଅଛେ, କାମ ଆପଣମାନେ ଦେଖୁନ୍। ତ ଆଜିର ଭିଡିଓ ବେଶୀ ଲମ୍ବା ନାଇଁ ହୁଏ, ଆପଣମାନେ ଭିଡିଓ କେ ଲାଷ୍ଟ ତକ୍ ଦେଖବେ। ଇଟା କେତେ ବୋଲଛନ୍? ଇଟା 8300। 8300। ସବୁଥି ବ୍ଲାଉଜ ପିସ୍ ଅଛେ, ଆଉ 1000ରୁ 1500 ଅଫ୍ କରିକିରି ଆପଣମାନଙ୍କୁ ଫାଇନାଲ ପ୍ରାଇସ୍ ବତା ହଉଛେ। ସେଥୁ ଆଉ କିଛି ଡିସକାଉଣ୍ଟ ନାଇଁ ହୁଏ କି ଅଫ୍ ନାଇଁ ହୁଏ, ଫାଇନାଲ ପ୍ରାଇସ୍ ବତା ହଉଛେ 1000ରୁ 1500। ଦେଖୁନ୍, ଇତାର ବଡି ସାଇଡ୍ ଦେଖିଦେମା। ଆଚ୍ଛା, ତ ନାନୀ ଆମକୁ କ୍ଲିୟର କରୁନ୍, ଆକ୍ଚୁଆଲି ଇତାର ଦାମ କେତେ ଆଏ ଆର୍ ଅଫର ହେଇକିରି କେତେ ପଡୁଛେ ଇଟା? ଇଟା 7500 ଆଏ, ଇଟା ମାତ୍ର 6000 ଟଙ୍କା ପଡୁଛେ। 7500 ଶାଢ଼ୀ 6000 ଟଙ୍କାରେ ମିଲୁଛେ। ହଁ। ଠିକ୍, ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଇ ଶାଢ଼ୀ, ଇଟା ବି ଛଅ ଧଡ଼ିରେ ଅଛେ। କାମ ଆପଣମାନେ ଦେଖୁନ୍, ଆପଣମାନଙ୍କୁ ଇଟା ମାନେ ଦେଖୁନ୍, ପୁରା ଚିପେଷ୍ଟ ପ୍ରାଇସ୍ ରେ ଦିଲା ହେବା, 1000ରୁ 1500 ଅଫ୍ ରେ। କେତେ ବୋଲଛନ୍? ଇଟା ମାତ୍ର 6000 ଟଙ୍କା। ମାତ୍ର 6000। ଦେଖୁନ୍, ଏରିଆ ଥି ଚହଲ ମଚାଲା। ଦେଖୁନ୍, ଆପଣମାନେ ଆସୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ନାନୀ ଘରେ ଇଥର କଲେକ୍ଟ କରିଛନ୍। ଖାସ୍ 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 ନାନୀ କାଇଥି ଲାଗି? ଇଟା ସାବିତ୍ରୀ ଅମାସ ଲାଗି। ଏକ ନମ୍ବର। ଦେଖୁନ୍, ଛଅ ଧଡ଼ିଆ ସମ୍ବଲପୁରୀ ଶାଢ଼ୀ। କେତେ ବୋଲଛନ୍ ନାନୀ? 6500। 6500। ସବୁ ଶାଢ଼ୀର ଦାମ କ୍ଲିୟର କରିକି, ଅଫ୍ କରିକି ବତା ହଉଛେ। ଆପଣମାନେ କନଫ୍ୟୁଜନ ଥି ନାଇଁ ରହେବେ। ଦେଖୁନ୍, ଇଟା ତାର ବ୍ଲାଉଜ ପିସ୍ ହେ, ଇଟା ତାର ଆଞ୍ଚଲ ସାଇଡ୍ ହେ। ବଡି ସାଇଡ୍ ଭଲସେ ଦେଖିନଉନ୍। ଆର୍ ସବୁ ଶାଢ଼ୀ ଆପଣଙ୍କୁ ପାଟ ସୂତାରେ ମିଲବା। କେନ୍ ଶାଢ଼ୀ ଫୁଲ ଧଡ଼ି ହେ ତ କେନ୍ ଶାଢ଼ୀ ମାଛ ଧଡ଼ି ହେ। ହଁ। ଇଟା କେତେ ବୋଲଛନ୍? ଇଟା 7300। 7300। ହଁ। ତ ତଲୁ ଉପର ତକ୍ ଦେଖଲା ତ କିଛି ନାଇଁ ହେଲେ ବି 400-500 ଶାଢ଼ୀ ହେବା। ସବୁ ଶାଢ଼ୀ କଲେକ୍ସନ ତ ଗୁଟେ ଭିଡିଓରେ ଦେଖେଇ ନାଇଁ ହୁଏ। ଆମେ ଗିନା ଚୁନା କେତେଟା କଲେକ୍ସନ ଆଜି ଭିଡିଓରେ ଦେଖାମୁ। ବାକି କଲେକ୍ସନ ଆପଣମାନେ ଦେଖବାକେ ଚାହୁଁଛନ୍, ପାଇବାକେ ଚାହୁଁଛନ୍, ତ ଆପଣମାନେ ଘରକେ ସାଙ୍ଗେ ସାଙ୍ଗେ ପହଞ୍ଚି ଯାଉନ୍, ନାହେଲେ ନାନୀଙ୍କ ସାଙ୍ଗେ ଅନଲାଇନ ଆପଣମାନେ ଜୁଡ଼ି ଯାଉନ୍। ଦେଖୁନ୍, ତ ଇତାର ଦାମ ବତାବେ ନାନୀ? ଏଟା 6000 ଟଙ୍କା। 6000 ଟଙ୍କା। ଆର୍ ଯଦି ଆପଣମାନେ ନାନୀଙ୍କର ଘରକେ ଆଇବାକେ ଅସୁବିଧା ହଉଛେ, ତ ନାନୀଙ୍କର ଯେନ୍ କଣ୍ଟାକ୍ଟ ନମ୍ବର ଡିସପ୍ଲେରେ ଦିଆ ହେଇଛେ, ସେଥି କଲ୍ କରୁନ୍, ଆପଣମାନେ ଡାଇରେକ୍ଟ ନାନୀଙ୍କର ଘରକେ ସହଜେ ପହଞ୍ଚି ଯିବେ। ଦେଖି ପାରୁଛନ୍ ଇ ଶାଢ଼ୀ, ବଡି ସାଇଡ୍ ଦେଖମା। ଦେଖୁନ୍, ରାମା ଗ୍ରୀନ ସ୍ପେଶାଲ କଲେକ୍ସନ। କେତେ ବୋଲଛନ୍? 9500। 9500 ଟଙ୍କା ଶାଢ଼ୀ ଆଏ। ଆହୁରି କଲେକ୍ସନ ମାନେ ଅଛେ। ଦେଖୁନ୍, କେତେ ସୁନ୍ଦର ପ୍ୟାଟର୍ନ ହେଇଛେ, ଆପଣମାନେ ନିଜେ ଦେଖୁନ୍ କେନ୍ତା ଲାଗୁଛେ। ପାଟ ଶାଢ଼ୀ ଆପଣମାନେ ବଲବେ। ଇଟା କେତେ ବୋଲଛନ୍? ଇଟା 7000। 7000 ଟଙ୍କା। ଦେଖୁନ୍, ସବୁ ଶାଢ଼ୀରେ ଅଫ୍ ହେଇକରି ଆପଣଙ୍କୁ ଦାମ ବତା ହଉଛେ। ଦେଖୁନ୍, ଇ ଶାଢ଼ୀ କେତେ ଜୋରସୋର ହାଉ କରୁଛେ, ଫୁଲ ହାଇଲାଇଟ ହଉଛେ। ଆପଣମାନେ ଇ ଶାଢ଼ୀ ଦେଖି ପାରୁଛନ୍, ଧଡ଼ି ସପ୍ତା ପଡ଼ିଛେ, ରାମା ଗ୍ରୀନ ସାଙ୍ଗେ ବ୍ଲୁ କଲର କମ୍ବିନେସନ ହେଇଛେ। ପୁରାପୁରି ସଠିକ ଦାମ ବତାବେ ନାନୀ? ଇଟା 8500। 8500 ଟଙ୍କା ପଡ଼ିଯିବା। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇତାର ବି ଦାମ ଜାନମା, ପହେଲା ଆପଣମାନେ କାମ ଦେଖୁନ୍, କେନ୍ତା ଲାଗୁଛେ। ତ ଆପଣମାନଙ୍କୁ ଆଜି ଭିଡିଓ କେନ୍ତା ଲାଗୁଛେ, ପ୍ୟାର ଆଶା ଗୁଟେ କମେଣ୍ଟ କରି ଜଣାଉନ୍। ନାନୀ, ଇତାର ବି ସଠିକ ଦାମ ବତାବେ? ଏଟା 7000। 7000 ଟଙ୍କା। ନନ୍ ଷ୍ଟପ୍ ଏକ ଦଗିଆ ଆମେ କଲେକ୍ସନ ଦେଖମା, ସବୁ ବଛା ବଛା କଲେକ୍ସନ ଦେଖମା। ଦେଖୁନ୍ ଇ ଶାଢ଼ୀ। ନାନୀ, ଇ ଟାଇପର ଶାଢ଼ୀ ଆଗରୁ ଦେଖାଇଥିଲା, ହେଇଟା କି କିଛି ଅଲଗାଟେ? ନାଇଁ, ସେ ଶାଢ଼ୀ ଷ୍ଟକ୍ ସରିଗଲାନ, ସବୁ ବାନ୍ଧ ଟିକେ ଟିକେ ଅଲଗା ଆସୁଛେ, ସେମ୍ ଡିଜାଇନ ଆସୁଛେ। ଠିକ୍, ଠିକ୍। ତ ଯେନ୍ ଶାଢ଼ୀ ଏ ଆଗରୁ ଯିଏ ଏନ୍ତା ଶାଢ଼ୀ ଘିନିଛନ୍, ସେମାନେ ଜାନି ପାରୁଥିବେ ଏଥି କାଣା ନୂଆ ଅପଡେଟ୍ ହେଇଛେ। ନାନୀ, ଇତାର ପ୍ରାଇସ୍ ବତାବେ? 9000 ଟଙ୍କା। 9000 ଟଙ୍କା। ତାର ବୋଧେ ନାନୀଙ୍କର୍ ନେ ଖାଲି ମହଙ୍ଗା ଶାଢ଼ୀ ନାଇଁ ନ, ମାନେ କମ୍ ଦାମର କଲେକ୍ସନ ବି ଅଛେ, କ୍ୱାଲିଟି ବାଲା, ମିଡିୟମ ରେଞ୍ଜ ବାଲା ବି ଅଛେ, ସବୁ କିଛି ଆପଣଙ୍କୁ ମିଲିଯିବା ନାନୀଙ୍କର ଘରୁ। ଆପଣମାନେ ଆସୁନ୍, ଆପଣଙ୍କୁ ଯାହା ଦରକାର ଆପଣମାନେ ତାହା ନାନୀଙ୍କୁ ଡିମାଣ୍ଡ କରୁନ୍, ସେନ୍ତା ଶାଢ଼ୀ ଆପଣଙ୍କୁ ମିଲବା। ଇଟା କେତେ ବୋଲୁଛନ୍? ଏଟା ମାତ୍ର 6500। 6500। 2, 3, 4, 5, 6, 7, 8। ଆଠ ଧଡ଼ି ଶାଢ଼ୀ। ଫେର୍ ଦେଖୁନ୍, ମିଲନ ସପ୍ଟା ପଡ଼ିଛେ। ଦେଖୁନ୍, ଆର୍ ଦେଖୁନ୍, ଲହରୀ ସପ୍ଟା କଲେକ୍ସନ। ଦେଖୁନ୍, ବାନ୍ଧ ମେଧେ ମୟୂରୀ। ଆର୍ ଦେଖୁନ୍, ଇତାର ଫୁଲ୍ ବଡିର କାମ। ପୁରାପୁରି ଜେନୁଇନ ପ୍ରାଇସ୍ ବତାବେ ନାନୀ। ଏଟା 9500। 9500 ଟଙ୍କା। ରାମା ଗ୍ରୀନ ସ୍ପେଶାଲ କଲେକ୍ସନ ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେତେ ବୋଲୁଛନ୍? ଏଟା 7000। 7000 ଟଙ୍କା। ଫଟୋ ନେବାଟା ବିଲକୁଲ ବି ନାଇଁ ଭୁଲୁଥିବେ, ସ୍କ୍ରିନଶଟ ନେବାଟା ବିଲକୁଲ ନାଇଁ ଭୁଲୁଥିବେ। ଆପଣମାନେ ଅନଲାଇନ ଥି ମଗାଲେ ବି ଆପଣଙ୍କୁ ଫଟୋ ଦରକାର ପଡ଼ବା, ଆର୍ ଯଦି ଘରକେ ଆଇବେ ବି ତ ଫଟୋ ଦରକାର ହେବା। ଇଥିଲାଗି ଆପଣଙ୍କୁ ସହଜେ କଲେକ୍ସନଟା ମିଲିଯିବା, ବାଛବାକେ ନାଇଁ ପଡ଼େ କି ଖୋଜବାକେ ନାଇଁ ପଡ଼େ। ଇଟା କେତେ ବୋଲୁଛନ୍? ଏଟା 9500। 9500। ଦେଖୁନ୍, କେତେ ସଫା ସଫା କାମ ହେଇଛେ। ନେକ୍ସଟ କଲେକ୍ସନ ଆମେ ଦେଖମା। ଇଟା ଦେଖୁନ୍, ଫେର୍ ସିଙ୍ଗଲ ଲହରୀ ସପ୍ଟା କଲେକ୍ସନ ହେ। ମୁହଁ ସାଇଡ୍ ଦେଖୁନ୍, ବଡି ସାଇଡ୍ ବି ଦେଖମା, ସବୁଥି ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଚିନ୍ତା ଆପଣମାନେ ନାଇଁ କରୁନ୍। କେତେ ବୋଲୁଛନ୍? ଏଟା 8500। 8500 ଟଙ୍କା। ତ ମାନେ ଶାଢ଼ୀ କେତେ ରେଞ୍ଜରେ ଦେଖା ହଉଛେ ଆପଣମାନେ ଜାନି ପାରୁଛନ୍, କେତେ ସ୍ପିଡରେ ଶାଢ଼ୀ ଗୁଟେ ପରେ ଗୁଟେ ଆସୁଛେ। ନଜର ଆପଣମାନେ ପ୍ଲିଜ, ପ୍ଲିଜ, ପ୍ଲିଜ ଇଆଡ଼୍ ସିଆଡ଼୍ ନାଇଁ କରବେ। ଇଟା କେତେ ପଡ଼ବା? ଏଟା 7300। 7300। ଯଦି ଆପଣମାନେ ନଜର ଇଆଡ଼୍ ସିଆଡ଼୍ କରବେ ତ ଫେର୍ ଶାଢ଼ୀ କଲେକ୍ସନ ମାନେ ବି ପାର ହେଇଯିବା, ଲୁକି ଯିବା, ଛପି ଯିବା, ଦବି ଯିବା, ଆପଣମାନେ ଦେଖି ନାଇଁ ପାରନ୍। ଫେର୍ ଆପଣଙ୍କୁ ଭିଡିଓକେ ବ୍ୟାକ୍ କରବାକେ ପଡ଼ବା। ମୁହଁ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, ମିଲନ କଲେକ୍ସନ, ବକ୍ସ ମଡେଲ, ଟ୍ରିପଲ ଧଡ଼ି ନାଇଁ? କେତେ ବୋଲୁଛନ୍? ଏଟା 7500। 7500। ସବୁ ଶାଢ଼ୀ ପ୍ୟାଟର୍ନ କ୍ଲିୟର ଦେଖା ହଉଛେ, ପ୍ରାଇସ୍ ମାନେ ବି ବତା ହଉଛେ। ଦେଖୁନ୍, ଇ ଶାଢ଼ୀ ବଢ଼ିଆ ଲାଗୁଛେ। ବାନ୍ଧ କାମ ଦେଖୁନ୍, ଆର୍ ମୁହୁର ବାନ୍ଧ କାମ ଦେଖୁନ୍। ବଡି ବାନ୍ଧ ଦେଖିଲେ ମୁହୁର ବାନ୍ଧ ଦେଖୁନ୍। ଭଲସେ ଦେଖିନଉନ୍ ବଡି ବାନ୍ଧ। କେତେ ବୋଲୁଛନ୍? ଏଟା 8500। 8500। ଦେଖମା, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଇଥର କଲେକ୍ଟ କରା ହେଇଛେ। ଦେଖୁନ୍ ଇ ଶାଢ଼ୀ, ଓ ଭାଇ, ଦେଖୁନ୍ କଲେକ୍ସନ ଦେଖୁନ୍। ମୋର୍ ହିସାବେ ଇ ଶାଢ଼ୀ ଦେଖବାକେ ଯେତ୍କି ମତଲବ ପ୍ରିମିୟମ ମାନେ ମହଙ୍ଗା ଶାଢ଼ୀ ଲାଗୁଛେ, ହାଇ ମାନେ ଲାଗୁଛେ, ସେଟାନୁ ମତେ ଲାଗୁଛେ ବହୁତ କମ୍ ଦାମରେ ଆମକୁ ଇ ଶାଢ଼ୀ ମିଲିଯିବା। ନାନୀ, କେତେ ତକ୍ ପଡ଼ବା ଇଟା? ଏଟା 7000 ଟଙ୍କା। ଦେଖୁନ୍, ଦେଖବାକେ କେତେ ମହଙ୍ଗା ଲାଗୁଛେ, ମାତ୍ର 7000। କେତେ ବୋଇଲେ? 7000। ଖାଲି 7000 ବୋଇଲେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ବହୁତ ବଢ଼ିଆ ବଢ଼ିଆ ଧଡ଼ି ସପ୍ଟା ପଡ଼ିଛେ। ଆଞ୍ଚଲ କାମ ଦେଖୁନ୍, ଆର୍ ବଡି କାମ ଦେଖୁନ୍, ମନ ଧ୍ୟାନ ଦେଇକରି ଦେଖୁନ୍, ବିଲକୁଲ ବି ଇଆଡ଼୍ ସିଆଡ଼୍ ନଜର ନାଇଁ କରବେ। ନାନୀ, ଫଟାଫଟ ଦାମ ବତାବେ। 9500। 9500। ତ ଏନ୍ତା ଏନ୍ତା କଲେକ୍ସନ ପାଇବାକେ ଚାହୁଁଛନ୍ ତ ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡର ଦଉନ୍, ନାଇଁ ହେଲେ ଘରକେ ଆସୁନ୍, ନାଇଁ ହେଲେ ଆଉ କିଏ ଫେର୍ ଇ ଶାଢ଼ୀ ଘିନିକି ନେଇଯିବେ କି ଅର୍ଡର ଦେଇଦେବେ, ଫେର୍ ଆପଣଙ୍କୁ ମିଲବାଟା ମହା ମୁସ୍କିଲ ହେଇଯିବା। କେତେ ବୋଲୁଛନ୍? ଏଟା 8500। 8500। ଦେଖୁନ୍, ଡବଲ ଧଡ଼ି କଲେକ୍ସନ ହେ। ଆଉ ଦେଖୁନ୍, ଇଟା ଆଠ ଧଡ଼ି ନାନୀ? ହଁ। ଇଟା ଆଠ ଧଡ଼ି କଲେକ୍ସନ ଦେଖୁନ୍। ଛଅ ଧଡ଼ି, ଆଠ ଧଡ଼ିରେ 1000ରୁ 1500 ଶସ୍ତାରେ ମିଲବା ଆଜି ଆପଣମାନଙ୍କୁ ସମ୍ବଲପୁରୀ ଶାଢ଼ୀ। କାମ ଦେଖୁନ୍, କେତେ ବୋଲୁଛନ୍? ଏଟା 7300। 7300। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖଉଛନ୍ ନାନୀ। ଯେନ୍ ଶାଢ଼ୀ କଲେକ୍ସନ ଦେଖଉଛନ୍, ଗୁଟେ ପରେ ଗୁଟେ ବଢ଼ିଆ ବଢ଼ିଆ କଲେକ୍ସନ ଆସୁଛେ। କେନ୍ସି ଶାଢ଼ୀ ଏନ୍ତା ନୁହେଁ ଯେ ବାହାନି ହେଇଯିବା, ନାପସନ୍ଦ ହେବା, ହେନ୍ତା ଶାଢ଼ୀ ଇନେ ନାଇଁ ନ। ଦେଖୁନ୍, କେତେ ବୋଲୁଛନ୍ ଇଟା? ଏଟା 7300। 7300। ଦେଖୁନ୍ ଇ କଲେକ୍ସନ, ୱାଓ, ଗୁଟେ ୟୁନିକ୍ ୱାର୍କ ହେଇଛେ। ଦେଖୁନ୍, ମାନେ ଲହରୀ ସପ୍ଟା ସାଙ୍ଗେ ସପ୍ଟା କାମ ହେଇଛେ। ଦେଖୁନ୍ କେତେ ସୁନ୍ଦର, ପୁରା ଖାଇଲା ପିଲା ମୟୂରୀ କାମ ହେଇଛେ। ଦେଖୁନ୍ ବଡି ସାଇଡ୍। ଇଟା କେତେ ବୋଲୁଛନ୍? ଏଟା 9000 ଟଙ୍କା। 9000 ଟଙ୍କା। ଧଡ଼ି ଥି ହେଇଛେ ମାଛ ଆଉ ତାରା ଡିଜାଇନ। ଦେଖୁନ୍ ଇ କଲେକ୍ସନ। ଆରେ ବାହ, ଆହୁରି ଜବରଦସ୍ତ କାମ ହେଇଛେ। ମୁଇଁ ଆପଣଙ୍କୁ ଡିଟେଲରେ ଦେଖାମି, ମନ ଧ୍ୟାନ ଦେଇକରି ଦେଖବେ। ଦେଖୁନ୍ କେନ୍ତା କାମ ହେଇଛେ ବାନ୍ଧ ଭିତରେ। କେତେ ବୋଲଛେ ନାନୀ? 9000। 9000 ଟଙ୍କା। ତ ଇ ଭିଡିଓକେ ଆପଣମାନେ ଅଧିକାରୁ ଅଧିକା ଗାଁ, ପଡ଼ା, ସହର ସବୁଠାନେ ଭିଡିଓକେ ସେୟାର କରୁନ୍, ଅଧିକାରୁ ଅଧିକା ଲୋକ୍ ତକ୍ ଇ ଭିଡିଓକେ ପହଞ୍ଚୁନ୍, ଯେନ୍ତା ସମସ୍ତେ ଦେଖି ପାରବେ, ଘିନି ପାରବେ, ବ୍ୟବହାର କରି ପାରବେ। କେତେ ବୋଲଛନ୍? ଏଟା 9500। 9500। ଦେଖୁନ୍, ମୁଇଁ କହି କହି ଅଥା ହେଇଯିମି, ନାନୀ ଘରେ ଶାଢ଼ୀ ଦେଖେଇ ଦେଖେଇ ଅଥା ହେଇଯିବେ, ଫେର୍ ବି ଯେତେ ଶାଢ଼ୀ ଅଛେ ନାଇଁ ସରେ। ଫାଇନାଲ ଦାମ ବତାବେ ନାନୀ? 7300। 7300। ତ ଦେଖମା, ଦେଖୁନ୍, ଯେତ୍କି ଶାଢ଼ୀ ଦେଖାଇଛେ ତାର 10 ପଇସା ଭାଗ ବି ନୁହେଁ ଦେଖା ହୁଏ। ଦେଖୁନ୍, ଏତ୍କି ଶାଢ଼ୀ ହେଲାନ, ଆହୁରି ଯେତ୍କି ଶାଢ଼ୀ ଅଛେ, ଆଉ ମୁଇଁ କାଣା କହେମି, ଇଟା କେତେ ବୋଲଛନ୍? 7300। 7300। ଆଉ ଦେଖୁନ୍, ଆର୍ ମୁଇଁ ଆପଣଙ୍କୁ ଗୁଟେ ଛୁଟିଆ ରିକ୍ୱେଷ୍ଟ କରମି, ଆପଣମାନେ କେନ୍ ଗାଁ ପଡ଼ା ସହରନୁ ମୋର୍ ଭିଡିଓକେ ଦେଖୁଛନ୍, ପ୍ୟାରା ସେ ଗୁଟେ କମେଣ୍ଟ କରିକି ଜଣାଉନ୍। ଇ ଶାଢ଼ୀ କେତେ ବୋଲଛନ୍ ନାନୀ? ଏଟା 7300। 7300 ଟଙ୍କା। ଆଚ୍ଛା ନାନୀ, ଗଲା ଭିଡିଓରେ କେନ୍ତା ରେସ୍ପନ୍ସ ମିଲା ଆଉ ଅର୍ଡର କେନ୍ ଟାଇପର ହେଇଥିଲା ଶାଢ଼ୀ? ଅର୍ଡର ତ ବହୁତ ବଢିଆ ହେଇଥିଲା, ଲେକିନ କାଣା କରବେ, ଜଲଦି ଜଲଦି ଅର୍ଡର କରି ନାଇଁ ପାରବାର ନା। ବେଲେ ଗୁଟେ ଅର୍ଡର ହେଇ ସାରଲା ପରେ ସେ ସ୍କ୍ରିନଶଟକେ ପଠଉଛନ୍ ସେ ଜିନିଷ, ସେଇ ଶାଢ଼ୀ। ତ ଯେତେବେଲେ ହେଟା ଶାଢ଼ୀ ନାଇଁ ରହେବାର। ନାଇଁ ରହେବାର। ଠିକ୍। ତ ଆପଣମାନେ ହେନ୍ତା ଭୁଲ ନାଇଁ କରୁନ୍, ଯେନ୍ ଶାଢ଼ୀ ଭଲ୍ ଲାଗୁଛେ ଭିଡିଓକେ ଫୁଲ୍ ଦେଖୁନ୍ ଆର୍ ସ୍କ୍ରିନଶଟ ନେଇକରି ନାନୀକୁ ହ୍ୱାଟ୍ସଆପ୍ କରୁନ୍। ଇଟା କେତେ ବୋଲଛନ୍? ଏଟା 7500। 7500। ଦେଖୁନ୍, ଆରେ ବାହ, ବଢିଆ କଲର ଦେଖାଲେ ନାନୀ। ଇଟା ଗୁଟେ, ଇଟା କାଏଁ ପିଙ୍କ ବୋଲମା ଇଟାକେ? ବଢିଆ ପିଙ୍କ ଲାଗାଇଛେ ଲେକିନ୍। ହଁ। କଲର କମ୍ବିନେସନ ବଢିଆ ହେଇଛେ। ଆର୍ ୱାର୍କ ଆପଣମାନେ ଦେଖୁନ୍, ଖଇରିଆ ଭିତରେ ସପ୍ଟା କାମ ହେଇଛେ। ଇଟା କେତେ ବୋଲଛନ୍? 8500। 8500। ଦେଖୁନ୍, ଟୋଟାଲି କହେବାକେ ଗଲେ ଭୁଆସେନ କଲେକ୍ସନ ଏ। ଦେଖୁନ୍, ନାନୀଙ୍କର କଲେକ୍ସନ ଆପଣମାନେ ଦେଖୁନ୍ କେନ୍ତା ଆଏ, ଆପଣମାନେ ନିଜେ ଜାନି ପାରୁଥିବେ। କେତେ ବୋଲଛନ୍ ଇଟା? 8500। 8500। ତ ନାନୀ, ଭିଡିଓ ବହୁତ ଆଗକେ ପଲେଇ ଗଲାନ, ମୁଇଁ ଆଜି ପଚରାବାରଟା ଭୁଲି ଗଲି। ଆଜି ଯେନ୍ ଶାଢ଼ୀ ପିନ୍ଧିଛନ୍, ଇଟା କେତେ ଟଙ୍କା ପଡୁଛେ? ମୁଇଁ ଇଟା 3 ବରଷ ହେଲାନ ଇ ଶାଢ଼ୀ। 3 ବରଷ? ହଁ। ନାନୀ, ଇଟା ତ ନୂଆ ଶାଢ଼ୀ ଲେଖେନ୍ ଲାଗୁଛେ। ହଁ। ଆଚ୍ଛା, ଠିକ୍। ତ ଦେଖମା, ଇ ଶାଢ଼ୀ ଡିଜାଇନ ଆଉ ଦାମ ଭି ଜାନମା। ଦେଖୁନ୍, ଚନ୍ଦନ କଲର ସାଙ୍ଗେ ଲାଲ କଲର ବଢିଆ ଲାଗୁଛେ। କେତେ ବୋଲଛେ ନାନୀ ଇଟା? ଇଟା 9500। 9500 ଟଙ୍କା ପଡ଼ିଯିବା। ଦେଖୁନ୍, ବକ୍ସ ମଡେଲ ଥି ଆପଣଙ୍କୁ ଡବଲ ମୟୂରୀ ଆଉ କାଣା ଗୋଟେ ମନ୍ଦିର ନା ତାଜମହଲ ଡିଜାଇନ ହେଇଛେ, ଦେଖାମି। ଦେଖୁନ୍, ତାଜମହଲ ଡିଜାଇନ ହେ, କେତେ ପଡ଼ବା? 7000। 7000 ଟଙ୍କା। ଦେଖୁନ୍, ଡବଲ ଧଡ଼ି କଲେକ୍ସନ ହେ। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ଇଟା ସେ ପୁତଲି ଡିଜାଇନ ଦେଖୁନ୍, ମାନେ ନର୍ତ୍ତକୀ ମାନେ ନୃତ୍ୟ କରୁଛନ୍। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ସବୁ ହାତେ ହାତେ ଡିଜାଇନ ହେଇଛେ। କେତେ ବୋଲଛନ୍? ସେ 7000। 7000 ଟଙ୍କା। ଆର୍ ଗୁଟେ ଦେଖୁନ୍, ଇ କଲେକ୍ସନ, କାମ ଦେଖୁନ୍ ସାର୍, ଆପଣମାନେ ଜାନି ପାରୁଥିବେ ଶାଢ଼ୀର କ୍ୱାଲିଟି ଆଉ କଲେକ୍ସନ କେନ୍ତା ଅଛେ। ନାନୀ, ଇତାର ଦାମ ଆମକୁ କ୍ଲିୟର କରବେ? ଏଟା 9500। 9500 ଟଙ୍କା ଇତାର ଦାମ ହେ। ଛଅ ଧଡ଼ିଆ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପାଟ ଧଡ଼ି ହେ ଆଉ ମାଛ ଧଡ଼ି ହେ। ଦେଖୁନ୍, ରାମା ଗ୍ରୀନ କଲେକ୍ସନ। ଗଲା ଥର ନାନୀ ସେ ଭାୟୋଲେଟ କଲର ଆନିଥିଲେ କେଁ ଯେ? ଟିକେ ଇ କଲରଟା ନା ଅଲଗା ଥିଲା। ହଁ। ଆଚ୍ଛା, ଇଟା ଇଥର କଲର ଟିକେ ଅଲଗା ହେଇଛେ। ହଁ, ହଁ। ଇଟା କେତେ ବୋଲଛନ୍? ଏଟା 6500। 6500 ଟଙ୍କା କଲେକ୍ସନ ହେ। ଆଉ ଦେଖମା କେନ୍ କେନ୍ ଟାଇପର ଅଛେ। ଦେଖୁନ୍, ପାଟ ମଡେଲ ସମ୍ବଲପୁରୀ ସୂତା ଶାଢ଼ୀ, ସୂତା ଶାଢ଼ୀ ପିନ୍ଧବେ, ପାଟ ଶାଢ଼ୀ ପିନ୍ଧଲା ଲେଖେନ୍ ଲାଗବା। କାମ ଆପଣମାନେ ଦେଖୁନ୍, ମୁହଁ ସାଇଡ ଦେଖିନେଲା, ବଡି ସାଇଡ ଦେଖୁନ୍, ପୁରାପୁରି ଅରିଜିନାଲ ଦାମ ବତାବେ। ଏଟା 5000 ଟଙ୍କା। ଖାଲି 5000? ହଁ। ବଢିଆ। ଦେଖୁନ୍, ବକ୍ସ ମଡେଲ ମିଲନ ଡିଜାଇନ ଶାଢ଼ୀ। ଇଟା ଗୋଟେ ଦେଖୁନ୍, ଆର୍ ଗୋଟେ ମିଲନ ଶାଢ଼ୀ, ବକ୍ସ ମଡେଲ ହେଇଛେ। ସବୁ କିଛି କାମ ଆପଣଙ୍କୁ ଡିଟେଲ ହିସାବେ ଦେଖା ହେବା। ମୁହଁ ସାଇଡ ଆପଣମାନେ ଦେଖିଲେ, ବଡି ସାଇଡ ଦେଖୁନ୍। ତ ଇ ସବୁ ୱାର୍କକେ ଆପଣମାନେ ଭଲସେ ଦେଖିବେ। କେତେ ବୋଲଛନ୍? 5000। ଖାଲି 5000 ଟଙ୍କା। ତ ଦେଖମା ଆଉ କେନ୍ତା କେନ୍ତା ଶାଢ଼ୀ ମାନେ ବାହାରିବା। ଦେଖୁନ୍, ସୂତା ଧଡ଼ି କଲେକ୍ସନ ଆଉ ବୁନେଇ ଆପଣମାନେ ଇନକି ଆସଲା ପରେ ହିଁ ଜାନି ପାରବେ। ମୁଇଁ କ୍ୟାମେରାକେ ଯେତକି ପାଖକେ ନେଲେ ବି ଆପଣମାନେ ଇତାର ବୁନେଇ କ୍ୱାଲିଟି ଜାନି ନାଇଁ ପାରନ୍। ଇଟା କେତେ ବୋଲଛନ୍ ନାନୀ? ଏଟା 5000। 5000 ଟଙ୍କା। ତ ଦେଖମା। ଦେଖମା ଡବଲ ବର୍ଡର। ଇହାଦେ ଦେଖମା ଡବଲ ବର୍ଡର। ହଁ। ଦେଖୁନ୍, ଡବଲ ବର୍ଡର କଲେକ୍ସନ ନନଷ୍ଟପ୍ ଏକ ଦଗିଆ ଦେଖମା। ତାଜମହଲ ଡିଜାଇନ, ନର୍ତ୍ତକୀ ଡିଜାଇନ। ଦେଖୁନ୍, ମୁହୁଁର ବାନ୍ଧ କାମ ଦେଖିଲେ, ବଡିର ବାନ୍ଧ କାମ ଦେଖୁନ୍, ଆଉ ଧଡ଼ିର ବାନ୍ଧ କାମ ଦେଖୁନ୍। କେତେ ବୋଲୁଛନ୍? 6500 ଥିଲା, 6000 ଟଙ୍କା। ଆଚ୍ଛା, 6.5 ନୁ 6000? 6000। ବହୁତ ବଢ଼ିଆ। ଆର୍ ଦେଖୁନ୍, ଇ କଲେକ୍ସନ, ପାଟ ଶାଢ଼ୀ ଭୁଲି ଯିବେ। ଦେଖୁନ୍, ସୂତା ଶାଢ଼ୀ ଏନ୍ତା ହେଇଛେ ପୁରାପୁରି। ଦେଖୁନ୍, ଆଉ କାଣା କହିମି, କିଛି କହି ନାଇଁ ପାରବାର୍, ଥୁଥମେଇ ହଉଛେ। ନାନୀ, କେତେ ବୋଲୁଛନ୍? 6000। 6000। ସବୁ 6000। ଆଚ୍ଛା, ତ ଇହାଦେ ଆମେ ଡବଲ ଧଡ଼ି ଯାହା ଦେଖମା ସବୁ 6000। 6000। ଇଟା କେତେ ଲେସ୍ କରିକି ବତଉଛନ୍? 500 ଲେସ୍ ରେ ବତଉଛନ୍। ଇଟା 500 ଲେସ୍ କରି ବତଉଛନ୍। ଦେଖୁନ୍ କଲେକ୍ସନ, ତ 500 ଲେସ୍ ହେଇକରି ଆପଣମାନଙ୍କୁ 6500 ଟଙ୍କା ଶାଢ଼ୀ 6000 ଟଙ୍କା ବତଉଛନ୍। ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ। ତ ନାନୀ, ଏଥର ଟିକେ ମୋର୍ ରିକ୍ୱେଷ୍ଟ ହେ, ଇଟା ଦେଖେଇଦେବେ, ଯେନ୍ ଶାଢ଼ୀ ଦେଖାବେ, ହେଟାକେ ଦୁଇ ଫଲିଆ କରି ଦେଖାବେ। ଦେଖୁନ୍, ଇତାର ଦାମ ବତାବେ 6000। 6000। 6000। ତ ଏଥର ଦୁଇ ଫଲିଆ କରିକି ଶାଢ଼ୀ ଦେଖାବେ, ଆଉ ଦନାଦନ ଦନାଦନ କରିକିରି ଅଧିକାରୁ ଅଧିକା କଲେକ୍ସନ ଦେଖୁନ୍। ଇ ଦୁଇ ଚାରଟାରୁ ଆମର ମନ ନାଇଁ ଭରେ, କିଛି ନାଇଁ ହେଲେ ବି 400-500 କଲେକ୍ସନ ଦେଖମୁ ଗୁଟେ ଭିଡିଓରେ। ଦେଖୁନ୍, ହଁ, ଇ ଦୁଇ ଫାଲିଆ ନାଇଁ ହେଲା ଜି, ପୁରା ଫୁଲ ହେଇଗଲା। ମାନେ, ଆଦେ ଏନ୍ତା, ଖାଲି ବଡି ସାଇଡ୍। ଆଞ୍ଚଲ ସାଇଡ୍ଟା ଆମର ଅଡିଏନ୍ସ ଆପଣଙ୍କୁ ଡିମାଣ୍ଡ କରବେ। ଇଟା କେତେ ବୋଲଛନ୍? ହେଟା 6000। 6000, ଠିକ୍। ଦେଖୁନ୍, ନୂଆ ନୂଆ କଲେକ୍ସନ ଦେଖୁନ୍, କେନ୍ତା କାମ ହେଇଛେ। ଉଲ୍ଟା ହେଇଗଲା, ଇଟା ସିଧା ହେଇଗଲା। ଦେଖୁନ୍, ଇଟା କେତେ ବୋଲଛନ୍? 6000। 6000 ଟଙ୍କା। ଦେଖୁନ୍, 6000 ଟଙ୍କା। ତ ଆର୍ ଗୁଟେ ଇ କଲେକ୍ସନ ଦେଖୁନ୍। ତ ଇଥି ଲାଗି ଟିକେ ମାନେ ଫାଷ୍ଟ ଫାଷ୍ଟ ଦେଖା ହଉଛେ, ନାନୀଙ୍କର ଘରକେ ଆସୁଛନ୍, ଇଟା କାଁ ବୋଲସନ୍ ଯେ ଝାରସୁଗୁଡ଼ା ସାଇଡ୍ ରୁ କଷ୍ଟମର, ହେଥିର୍ ଲାଗି ବୋଲି ଟିକେ ଫୁଲ୍ ଫାଷ୍ଟ ଫରୱାର୍ଡ ହିସାବେ ଦେଖା ହଉଛେ। ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ, ଯାହା ଆପଣ ମାନେ ଦେଖୁଛନ୍ ସବୁ 6500 ଟଙ୍କାର ଡବଲ ଧଡ଼ି ଶାଢ଼ୀ ହେ, ଆର୍ ଆପଣଙ୍କୁ 500 ଟଙ୍କା ଅଫ୍ କରିକିରି, ଲେସ୍ କରିକିରି 6500 ଟଙ୍କାରେ ଦଉଛନ୍। ଦେଖୁନ୍, ସାବିତ୍ରୀ ବ୍ରତ ତକ୍ ଆପଣ ମାନେ ଇ ଅଫରରେ, ଇ କଲେକ୍ସନରେ, ଇ ସବୁ ଶାଢ଼ୀ ପାଇବେ। ଦେଖୁନ୍ କଲେକ୍ସନ ମାନେ, ଆପଣ ମାନେ ଜାନିଥିବେ ଇନ୍ତା ଇନ୍ତା ଶାଢ଼ୀ 6000 ଟଙ୍କାରେ ଆଗରୁ ମିଲୁଥିଲା କି ନାଇଁ। ଦେଖୁନ୍, 6000 ଟଙ୍କାରେ ମିଲୁଛେ। ଆପଣଙ୍କର ଆଖି ସାମ୍ନାରେ କଲେକ୍ସନ ଅଛେ, ଆପଣ ମାନେ ଦେଖୁନ୍ କେତେ ସୁନ୍ଦର ସୁନ୍ଦର ହେ। ଖାଲି ଦାମ ଶସ୍ତା ନୁହେଁ ସେ, କ୍ୱାଲିଟି ବି ହେନ୍ତା ଅଛେ। ସେଇ କ୍ୱାଲିଟିରେ ଆସିଯିବା। ଦେଖୁନ୍। ସେମ୍ କ୍ୱାଲିଟି ଆସିବା। ଦେଖୁନ୍, ଆପଣ ମାନେ ଦାମ ଶସ୍ତା ଭାବିକିରି କ୍ୱାଲିଟି ଶସ୍ତା ନାଇଁ ଭାବୁନ୍, କ୍ୱାଲିଟି ପୁରାପୁରି ମହଙ୍ଗା ହେ। ଦେଖୁନ୍, ମହଙ୍ଗା କ୍ୱାଲିଟି ସବୁ 6000 ପଡ଼ବା। ଦେଖୁନ୍ ଭେରାଇଟି ମାନେ, ଇଟା ଦେଖୁନ୍, ବଢ଼ିଆ ଲାଗୁଛେ, ଅରେଞ୍ଜ ବ୍ଲୁ କଲେକ୍ସନ। ଦେଖୁନ୍, ଇଟା ବି 6000 ପଡ଼ବା। 6500 ଡବଲ ଧଡ଼ି ଶାଢ଼ୀ, 6000 ଟଙ୍କା, 500 ଟଙ୍କା ବଚତ ହଉଛେ ଆପଣ ମାନଙ୍କର। ଦେଖୁନ୍, ନାନୀ, ଇ ଶାଢ଼ୀକେ ଭଲସେ ଟିକେ ହାଇଲାଇଟ କରବେ ତ, ବଢ଼ିଆ ଲାଗୁଛେ। ଦେଖୁନ୍, ଇଟାର ଆଞ୍ଚଲ ସାଇଡ୍, ବଡି ସାଇଡ୍ ଦେଖିଦେବେ। 6000 ନାନୀ? ହଁ, 6000। ଦେଖୁନ୍, 6000 ଟଙ୍କା ପଡ଼ିଯିବା। ଆଉ ଦେଖମା ଏନ୍ତା ବଢ଼ିଆ ବଢ଼ିଆ କଲେକ୍ସନ ମାନେ। ଦେଖୁନ୍, ତ ଶାଢ଼ୀ ତ ଦେଖଉଥିଲେ ଦେଖଉଥିମା, ଆପଣଙ୍କର ବି ମନ ନାଇଁ ଭରେ, ଆମର ବି ମନ ନାଇଁ ଭରେ। ଇଟା ହେଇଗଲା ଲାଷ୍ଟ କଲେକ୍ସନ। ହଁ। ନାନୀ, ପ୍ଲିଜ ଆଉ ଦୁଇ ଖଣ୍ଡ ଦେଖୁନ୍, ଆର୍ ଦୁଇ ଖଣ୍ଡ ଦେଖୁନ୍। ଇଟା 6000। ଇଟା, ହଁ, 6000। ଇଟା 6000। ତ ମୁଇଁ ସ୍ପେଶାଲ ନାନୀକୁ ଡିମାଣ୍ଡ କରିଛେଁ ଆଉ ଦୁଇ ଖଣ୍ଡ ଦେଖାବେ ବୋଲି। ନାନୀ ତ ଅଲରେଡି ଇ ଶାଢ଼ୀ ନୁ ଏଣ୍ଡ କରବେ ବୋଲୁଥିଲେ। ଦେଖୁନ୍ କଲେକ୍ସନ। ନାନୀ, ଇତାର ଦାମ ବତାମା ଇ କେନ୍ତା? ଇତାର ଦାମ ନାଇଁ ବତଉ। ଇ ଶାଢ଼ୀଟା ବହୁତ ଡିମାଣ୍ଡ ଅଛି। ଇ ଶାଢ଼ୀଟା ଦେଖା। ଇଥି ଲାଗି ମୁଇଁ କହେଲି ଯେ ମୁଇଁ ଇନୁ ଦେଖିଲି ଦୁଇଟା କଲର ବହୁତ ବଢ଼ିଆ ଲାଗୁଥିଲା, ହେଥି ଲାଗି ଆର୍ ଦୁଇଟା ଦେଖୁନ୍ ବୋଲି ମୁଇଁ କହେଲି। ଇତାର ରେଟଟା ନାଇଁ ବତଉ। ଠିକ୍, ତ ଯାହାକୁ ବି ଦରକାର ନାନୀକୁ କଣ୍ଟାକ୍ଟ କରବେ, ଇତାର ଦାମ ନାନୀ ଘରେ ପୁରାପୁରି ବତେଇ ଦେବେ। ନାନୀ, ଆର୍ ଗୁଟେ ଖଣ୍ଡେ ଲାଷ୍ଟ, ବେଶୀ ନି, ମୁଇଁ ଲାଷ୍ଟ ମୁଇଁ ଡିମାଣ୍ଡ କରମି, ୟାର ଲାଷ୍ଟ ପିସ୍ ଦେଖାବି। ଦେଖୁନ୍, ଆଦେ, ଦୁଇଟା କଲର ସାଇନିଂ ବାଲା କଲେକ୍ସନ ଦେଖୁନ୍। ଇତାର ବି ଦାମ ବତାବେ କେନ୍ତା? ଏଇଟା ବତେଇ ଦେମା। ବତେଇ ଦେବେ। ଆଚ୍ଛା, ଦେଖୁନ୍, ଶାଢ଼ୀଟା କେନ୍ତା ହେଇଛେ? ତ ନାନୀ, ଆମକୁ ସ୍ପଷ୍ଟ ଭାବେ ବତାବେ କେତେ ପଡ଼ବା? ଏଇଟା 7000 ଟଙ୍କା ପଡ଼ବା। 7000 ଟଙ୍କା ପଡ଼ିଯିବା। ତ ନାନୀ, ମୁଇଁ ତ ପୁରାପୁରି ଅଧା କହିଦେଇଛେ। ନାଇଁ, ଅଡିଏନ୍ସ ଆମକୁ କହେସନ୍ କି ଆପଣଙ୍କର ସାଙ୍ଗେ ଖାଲି ବଡ଼ ଶାଢ଼ୀ ଅଛି କେଁ? କାଏଁ ଯେ ଖାଲି ବଡ଼ ଶାଢ଼ୀର ଭିଡିଓ ବନାସନ୍ କହେସନ୍। ଦେଖେଇ ଦଉନ୍ ଦୁଇ ଚାରିଟା ଖଣ୍ଡ ସାନ ଶାଢ଼ୀ। ଆମର ପାଖେ ସବୁ ରେଞ୍ଜର ଶାଢ଼ୀ ଅଛି। ନାଇଁ ନାନୀ, ଦେଖେଇ ଦିଅ, ଦେଖେଇ ଦିଅ। ଆମକୁ କଲ୍ କରି କରି କହେସନ୍ ତ, ହଁ। ଆପଣ କାଏଁ ଯେ ଖାଲି ସାନ ଶାଢ଼ୀ ଦେଖାସନ୍ କହିକି। ଆଚ୍ଛା, ତ ମୁଇଁ ଇ ଜିନିଷଟା କ୍ଲିୟର କରି ଦଉଛେ। ଦେଖୁନ୍, ଏଇଟା 2100। ଏଇଟା 2100, ହଁ। ମାନେ ନାନୀଙ୍କର ବଡ଼ ବଡ଼ 2000। 2000। ନାନୀ ଦେଖାତେ ଯ ହେଲା। ଦେଖାତେଲ୍ ସେ ଝିଅ, ମାନେ ହେ ରିଜନଟା ବି ବତେଇ ଦଉଛେ। ଇଥିର୍ ଲାଗି ଯେ ନାନୀଙ୍କର ବଡ଼ ବଡ଼ କଲେକ୍ସନ ସମସ୍ତେ ପ୍ରାୟ ପସନ୍ଦ କରସନ୍, ବଢ଼ିଆ ରେସ୍ପନ୍ସ ମିଲସି ବୋଲି ଆମେ ବଡ଼ ଶାଢ଼ୀ ନାନୀଙ୍କର ପ୍ରାୟ ଦେଖାସୁଁ। ସାନ ଶାଢ଼ୀ ଯଦି ଆପଣମାନେ ଡିମାଣ୍ଡ କରବେ, ମୋର କମେଣ୍ଟ ସେକ୍ସନରେ କମେଣ୍ଟ କରୁନ୍। ସବୁ ରେଞ୍ଜର ଅଛେ, ବ୍ଲାଉଜ ପିସ୍ ବାଲା 3200, 3300, 3500 ସବୁ ରେଞ୍ଜର ଅଛେ। ଲେକିନ୍ ଆମର ଭିଡିଓଟା ଲମ୍ବା ହେଇଯିବା କହିକିରି ଆମେ ଖାଲି ବଡ଼ ଶାଢ଼ୀ ଫୋକସ୍ କରସୁଁ। ଓକେ, ଠିକ୍। ତାଇଁ କେନ୍ତା କରମା? ବିଦା ଦଉନ୍ ମତେ। ଅଥା ହେଇଗଲି ନ। ହଁ। ଜୟ ନାନୀ।